ଦେଖ, ଗାଁ ଭିତରକେ ଆଏଲାନ, ମୋର୍ନୁ ବଢ଼ିକରି ତମେ କଥାବାର୍ତ୍ତା ନି ହେବ। ମୁଇଁ ଯେନ୍ଟା କହେମି, ତମେ ଖାଲି ଲେଖବ। ଠିକ୍ ଅଛେ ଆଜ୍ଞା, ଆପଣ ଯେନ୍ଟା କହେବେ ତ ଆମେ ଲେଖମୁ। ହଁ, ଚାଲ। ଅଛ କା ଘରେ? କିଏ କିଏ ଅଛ, ବାହାର। हाँ जी, क्या चाहिए? ଏ ବୁଆ, हिंदी वाला है क्या रे? ମୁଇଁ ତ ହିନ୍ଦୀ ସେ ଜାନେ ନି। क्या चाहिए आपको? हार्वेस्टर चाहिए या ट्रैक्टर चाहिए? ସାହୁ ବାବୁ, ଆପଣ ଟିକେ ପଚରା ଉଚରା କରୁନ୍। ନାଇଁ ଆଜ୍ଞା, ଆପଣ ଥାଇକରି ଆମେ ପଚରାମୁ କେଁ? ଆପଣ କେହି ସିନିୟର, ଆମେ କେହି ଜୁନିୟର। ଆପଣ ପଚରୁନ୍। ମହା ଅଡୁଆ ହେଲା ଇଟା। ପଚରାସି। हम सबे तमर घर में जनगणना करने आए हूँ। वो गन्ने का जूस बोल रहे हैं, तो आप लोग छक में चली जाइए, वहाँ पर मिलेगा। କାଣା गन्ने का जूस ବଏଲାନ ସାହୁ ବାବୁ, ତମେ ଟିକେ ବୁଝ। ଆପଣ ନି ବୁଝି ପାରଲେ ଆଜ୍ଞା, ମୁଇଁ କିନ୍ତୁ ବୁଝିଛେଁ। ସେମାନେ କହୁଛନ୍, କୁସେର୍ ରସ୍ ଆମର୍ ଛକେ ମିଲସି ବୋଲି କହୁଛନ୍, ବୁଝିଲେ? ମୋର୍ ଦ୍ୱାରା ହିନ୍ଦୀ ହିନ୍ଦା ଟିକେ ହୁଏନି ମ୍ୟାଡମ୍, ତମେ ଟିକେ ଟେକେଲ କର।